ହ୍ୟାଲୋ, ଜୁହାର, କେନ୍ତା ଅଛନ୍? ନିହାତି ଭଲ୍ ଥିବେ ବୋଲି ମୋର୍ ଆଶା। ତ ଚାଲୁନ୍, ଆଜି ଫୁଲକୁବିରେ ଗୁଟେ ବଢ଼ିଆ ଡିଶ୍ଟେ ବନାମା। ଇ ଫୁଲକୁବି ଦୁଇ ତିନିଟା, ଚାର୍ ପାଞ୍ଚଟା ସମସ୍ତଙ୍କର୍ ଘରେ ଢଙ୍ଗ ଢଙ୍ଗ ବୁଲୁଛେ। ତ ଇତାକେ ଗୁଟେ ବଢ଼ିଆ ଡିଶ୍ଟେ ବନେଇ କରି ଆମେ ବି ଖାଏମା ଆର୍ ସମସ୍ତଙ୍କୁ ଖୁଆମା। ତ ଚାଲୁନ୍, ଫୁଲକୁବିକେ ଛୋଟ ଛୋଟ ପିସ୍ କରିକରି, ଲମ୍ବା ଲମ୍ବା କରିକରି ଆମେ କାଟି ନେମା ଆଉ ତାକେ ଧୋଇ ନେମା। ତ ଦେଖୁନ୍, ମୁଇଁ ସବୁ ପିସେସ୍କେ କାଟିଦେଲିନ ଫୁଲକୁବିର ଆର୍ ଧୋଇ କରି ଖୁରିରେ ରଖିଦେଇଛେ। ଟିକେ ସେ ଫୁଲକୁବିରେ ଟିକେ ଟିକେ ପାଏନ୍ ଅଂଶ ଥିବାର୍ କଥା। ଯଦି ଆପଣଙ୍କର ପାଖେ ଚାଉଲ୍ ପେଷ୍ଟ ଥିବା ବେଲେ ଟିକେ 2-3 ଚାମଚ ସେ ଫୁଲକୁବି ଉପରେ ଏଟାକେ ଦେବେ, ନାଇଁ ଥିଲେ ବି କିଛି ପ୍ରୋବ୍ଲେମ୍ ନାଇଁ, ସେଟା ଅପସନାଲ୍। ଟିକେ କ୍ରଞ୍ଚି ବନସି ତ ହେଥିର୍ ଲାଗି। 2 ଚାମଚ କି 3 ଚାମଚ ପେଷ୍ଟ ଦେଇଦେବେ। ତାରପରେ ଆମେ ଖାନାର ଯାଦୁ ଦେମା, ୟାନି କି ନୁନ୍। ସବୁ ଖାନାର ଯାଦୁ ହଉଛେ ନୁନ୍। ଠିକ୍ ଲାଗିଥିବା ବେଲେ ଖାନାର ଟେଷ୍ଟ ବଢ଼େଇ ଦେସି, ଟିକେ ଖରାପ ଲାଗିଛେ ବେଲେ, ବେଶୀ କି କମ୍ ଲାଗିଛେ ବେଲେ, ଯେତେ ବଢ଼ିଆ ଖାନା ବି ଖରାପ ହେଇଯାଏସି। ତାରପରେ ଲାଲ ଲାଲ ମିର୍ଚା ପାଉଡର 1 ଚାମଚ ପକେଇଦେମା। ଆପଣଙ୍କର ହିସାବରେ ଆପଣ କମ୍ ଖାଏସନ୍ କମ୍ ଦେବେ, ବେଶୀ ଖାଏସନ୍ ବେଶୀ ଦେବେ। ଆଉ ଗୁଟେ ମୁଢ଼ା ଲେସୁନ୍ ମୁଇଁ ଏଥି ଚୁପି କରି ଦେଇଛେ। ଆପଣ ଯେତେ ଲେସୁନ୍ ଦେବେ ସେତେ ଭଲ୍ ଲାଗ୍ସି, ବେଶୀ କରି ଟିକେ ଦେବେ ଭଲ୍ ଲାଗ୍ସି। ଆଉ ଲେସୁନ୍ ଆମର୍ ଶରୀର ଲାଗି ବି ବହୁତ ଭଲ୍। ତାରପରେ ଆମେ ବେସୁନ୍ ଅଧା ଗିନା ଖଣ୍ଡେ ଦେଇଦେମା ହିସାବରେ, ବେଶୀ ଦେବେ ନାଇଁ, ଯେନ୍ତା କି ଖାଲି ଫୁଲକୁବିରେ ଟିକେ ଲାଗ୍ବା। ବେଶୀ କୋଟିଂ କରିଥିଲେ ସେ ଫୁଲକୁବି କଞ୍ଚା ରହିଯାଏସି ଭିତରେ ଆଉ କ୍ରଞ୍ଚି ନାଇଁ ବନେ। ତାରପରେ ଆପଣଙ୍କର ପାଖେ ଯଦି ଗୁଟା ଜିରା ଅଛେ କି ଜୁଆନି ଅଛେ, ଯେନ୍ଟା ବି ହଉ, ଆପଣ ଗୁଟେ ଏଡ୍ କରବେ ସେଥି। ସବୁକେ ମିଶେଇକରି ଭଲସେ ଭଲସେ ମ୍ୟାସ୍ କରବେ, ମିଶାବେ, ତାକି ଚାରିଆଡ଼େ ସବୁ ଜିନିଷ୍ ମିଶିଯିବା। ତାରପରେ ଆପଣଙ୍କର ପାଖେ ଗରମ ମସଲା ଅଛେ ଯଦି ହାଫ୍ ସ୍ପୁନ୍ ଦେବେ, ଯଦି ଗରମ ମସଲା ନାଇନ, ମିଟ୍ ମସଲା ଅଛେ ହାଫ୍ ସ୍ପୁନ୍ ଦେବେ, ନାହେଲେ ଚିକେନ୍ ମସଲା, ଜାଣ ବି ହଉ, ତିନିଟା ଭିତରୁ ହାଫ୍ ସ୍ପୁନ୍ ଦେଇଦେବେ, ତାକି ଫ୍ଲେଭର ଭଲ୍ ଆସ୍ବା ଆଉ ବହୁତ ଟେଷ୍ଟି ଲାଗ୍ବା। ଦେଖୁନ୍, ରେଡ଼ି ହେଇଗଲାନ। ମୁଇଁ ବେଶୀ ବେସନ ନାଇଁ ଦେଇ, ଫୁଲକୁବି ବି ଟିକେ ଟିକେ ଦେଖାଯାଉଛେ। ତ ଗରମା ଗରମ ତେଲରେ ମିଡିୟମ୍ ଆଞ୍ଚରେ ଧୀରେ ଧୀରେ କରି ଗୁଟେ ଗୁଟେ ଛାନତେଲ୍ ଯିମା। କମ୍ ଆଞ୍ଚରେ ଛାନମା, ତାକି ଧୀରେ ଧୀରେ ସେଟା ସିଝତେଲ୍ ଯିବା ଆଉ କୁରକୁରା ବନବା। ଏଟା ଦେଖିବେ, ଆପଣଙ୍କର ଘରେ ଛୋଟ ଛୁଆମାନଙ୍କୁ ବି ବହୁତ ଭଲ୍ ଲାଗ୍ବା। ଯେନ୍ମାନେ ଭେଜିଟେବୁଲ୍ ନେଇ ଖାନ୍, ଏନ୍ତା କରି କରି ଦେବେ, ସେମାନେ ଆରାମସେ ଖାଇନେବେ। ଏଟା ପଖାଲରେ ବି ଖାଇପାରବେ, ଭାତେ ବି ଖାଇପାରବେ, ଆପଣ ସ୍ନାକ୍ସ ବାଗିର୍ ବି ୟୁଜ୍ କରିପାରବେ। ତ ଶୁନୁନ୍, ଆପଣମାନଙ୍କୁ ଯଦି ମୋର୍ ଚ୍ୟାନେଲ୍ ଭଲ୍ ଲାଗୁଛେ, ଆପଣମାନେ ଯଦି ମୋର୍ ରନ୍ଧାକେ ପସନ୍ଦ କରୁଛନ୍, ତ ପ୍ଲିଜ୍ ଲାଇକ୍, ସେୟାର ଆର୍ ସବସ୍କ୍ରାଇବ୍ କରୁନ୍। ଆର୍ ଯେ ବି ମୋର୍ ଚ୍ୟାନେଲ୍କେ ପ୍ରଥମ କରି ଦେଖୁଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍, ତାକି ଆଗକେ ମୋର୍ ସବୁ ଡିସେସ୍ ଆପଣଙ୍କୁ ଦେଖିପାରବେ ମୋର୍ ଚ୍ୟାନେଲ୍ର। ତ ଦେଖୁନ୍, କେତେ ସୁନ୍ଦର ବନିଗଲାନ। ଆଉ ବହୁତ କମ୍ ଟାଇମ୍ରେ ଏଇଟା ବନସି, ଫଟ୍ ଫାଟ୍ ବନି ଯାଏସି। ତ ରେଡ଼ି ହେଇଗଲାନ ଆମର୍ ଫୁଲକୁବି ଚିପ୍ସ। ଆପଣମାନେ ଖାଉନ୍, ଆପଣଙ୍କର ପରିବାରକେ ଖୁଆଉନ୍ ଆର୍ ବହୁତ ସାରା ଖୁସିରେ ରହୁନ୍। ତ କେନ୍ତା ଲାଗଲା, ଆପଣମାନେ କମେଣ୍ଟ କରିକରି ବତାବେ।